ଦେଖୁନ୍। 1000, ମାତ୍ର 1000 ଲେଖା। ମାତ୍ର 1000 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ ସୁବିଧା। ଏତାର ରେଟ୍ କାଣା ଆସବା ଦାଦା? ଏତାର ରେଟ୍ ଆସବା 3100। ମାତ୍ର? ମାତ୍ର 3100। 3100 ଟଙ୍କାରେ ଦେଖୁନ୍। ମାତ୍ର 6000 ଟଙ୍କା। ଯେନ୍ଟା ନେବେ? ଯେନ୍ଟା ନେବେ। ଏତେ ହେଭି କଲେକ୍ସନ ମାତ୍ର ଏତେ, ହଁ। ଯେନ୍ଟା ନେବେ 6000। ଗର୍ଜିୟସ୍ କଲେକ୍ସନ। ଫିର୍ ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ଦେଖୁନ୍, ଧଡ଼ିରେ ଯେନ୍ ୱାର୍କ ଅଛେ, ବ୍ଲାଉଜ ପିସ୍‌ରେ ବି ୱାର୍କ ଅଛେ। ବୈତ ପୁରା ଦେଖୁନ୍, ଶାଢ଼ୀ ବୁକ୍ କରିଦେବେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଏତାର, ଦେଖୁନ୍। କେନ୍ତା ଲାଗୁଛେ କ୍ୱାଲିଟି। ଏନ୍ତା ଦିଶୁଛେ ଦେଖୁନ୍। ଏତାର ଦାମ କାଣା ଆସବା? 6500। ମାତ୍ର? ମାତ୍ର 6500। 6500 ଟଙ୍କା। ଦେଖୁନ୍ କ୍ୱାଲିଟି ଟିକେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜକେ, ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନେ ବହୁତ ପସନ୍ଦ କରସନ୍ ଗୁଲଶନ ମେହେର ଦାଦାଙ୍କର ସମ୍ବଲପୁରୀ ଶାଢ଼ୀ ମାନେ। ଆଉ ଆଜିକା ଆପଣଙ୍କୁ ଖାସ୍ ଦେଖାବାର୍ ଲାଗି ପହଞ୍ଚି ୟା ନୂଆଖାଇ ବେଶୀ ଦିନ ନାଇଁନ, ମାତ୍ର 2ରୁ 3 ଦିନ ଅଛେ। ଆଉ ଆପଣମାନେ କଲେକ୍ସନ ଦେଖିକରି ଖୁସ୍ ହେଇଯିବେ, ଘିନବାର ମନ ନାଇଁ ଥିଲେ ବି ଘିନି ପକାବେ, ଏନ୍ତା ଏନ୍ତା କଲେକ୍ସନ ଆସିଛେ। ଆଉ ଆଜିର ଷ୍ଟକ୍ ଯେତ୍କି ଦେଖାମି ଦେଖୁନ୍, ପୁରା ପାହାଡ଼ ବାଗି ଷ୍ଟକ୍ କରିଦେଇଛନ୍। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ ନୂଆଖାଇ ସ୍ପେଶାଲ, ଚାଲୁନ୍ ଦେଖମା। ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମାନେ ଦେଖବାର୍ ପାଇବେ। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗାଁନୁ ଗୁଲଶନ ମେହେର ଦାଦାଙ୍କରନୁ ସମ୍ବଲପୁରୀ ଶାଢ଼ୀ। ସନ୍ ଦେଖୁନ୍, ଇଟା ଇମୁଡ଼ ସେମୁଡ଼ ଯାଏ ଦେଖୁନ୍, ଇଟା କେତେ ଚଉତା ଯାଏ, ୟାଡ଼ର ଦେଖୁନ୍, ପୁରା ପାହାଡ଼ ଦେଖୁନ୍, ପୁରା ଗୁଲଶନ ଦାଦା ନିଜେ ବି ଢାପି ହେଇଯାଇଛନ୍ ଫଟୋରେ। ଦେଖୁନ୍, କେତେ ଷ୍ଟକ୍ ଅଛେ ଦେଖୁନ୍, ପୁରା ହ୍ୟୁଜ୍ ଷ୍ଟକ୍ ଦେଖୁନ୍ ଇଟା। ଇଟା ଆପଣମାନେ ଘରକେ ଆସିକରି ଘିନି ପାରବେ, ଅନଲାଇନ୍ ମଗାଲେ ବି ତ ଘିନି ପାରବେ। ଏଥର ତ ଅନଲାଇନ୍‌ର ଯେତ୍କି ତାର୍ ମାନେ ଅର୍ଡର ଆଉଛେ ତ ଦାଦା ପୁରା ପ୍ୟାକିଂ କରି ନା ପାରବାର, ହେତ୍କି ଅର୍ଡର ଆଉଛେ। ଆପଣ ଯଦି ଘରକେ ଆଉଛନ୍ ସବୁ ଶାଢ଼ୀ ସୁବିଧା ଦେଖି ପାରବେ। ତ ଯାଉନ୍ ଡାଇରେକ୍ଟ ଦାଦାନୁ ପଚରାମା। ତ ଦାଦା ସ୍ୱାଗତ। ନମସ୍କାର ଆଜ୍ଞା। ଆଉ ଆପଣଙ୍କର ନାଁ, ଆଡ୍ରେସ୍ ଫେର୍ ମୋର୍ ନାଁ ହଉଛେ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା। ବ୍ଲକ ହଉଛେ ଭେଡ଼େନ। ଆଉ ଯେ ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବହୁତ ଲୋକ୍ କହେସନ୍ କି ରେମଣ୍ଡାଟା ଆମର ଭୁବନେଶ୍ୱରରେ ଅଛନ୍ କହେସନ୍, ତାପରେ ଯେ ଝାରସୁଗୁଡ଼ା ପାଖେ ଅଛେ କହେସନ୍, କେନ୍ସିରେ ନାଇନ, ଆମର ବରଗଡ଼ ଡିଷ୍ଟ୍ରିକ୍ଟରେ ହିଁ ଅଛେ। ବରଗଡ଼ରୁ ମାତ୍ର 20 କିଲୋମିଟର, 20 କିଲୋମିଟର। ଆମର ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର, ଭେଡ଼େନରୁ 10 କିଲୋମିଟର। 10 କିଲୋମିଟର। ଆଉ ଯଦି ଆପଣ ଆମର ବରଗଡ଼ ଭେଡ଼େନ ରାସ୍ତା ଆଡ଼ୁ ଆଉଛନ୍ ବେଲେ, ସହରା ଡିଗରାନୁ 5ନୁ 6 କିଲୋମିଟର ହେବା। 5ରୁ 6 କିଲୋମିଟର ଭିତରେ ରେମଣ୍ଡା ପଡ଼ବା। ଆଉ ସମ୍ବଲପୁରନୁ ମାତ୍ର 45 କିଲୋମିଟର ଭିତରେ ଅଛେ। 45 କିଲୋମିଟର ପଡ଼ବା। ଏଟା ତ ଆମର ରେମଣ୍ଡାଟା ସେଣ୍ଟର ପଏଣ୍ଟରେ ଅଛେ। ଆଉ ଗୁଗଲରେ ବି ସର୍ଚ୍ଚ ମାରିଦେବେ ରେମଣ୍ଡା ବେଲେ, ଡାଇରେକ୍ସନ ମାରିକରି ଆପଣ ବି ଆପଣ ଯଦି ଆସବାର୍ କେ ଚାହଁ, ଘରକେ ବି ଭିଜିଟ କରବେ ବେଲେ ମତେ ଲୋକେସନ ମାଗବେ, ମୁଇଁ ଲୋକେସନଟା ପଠେଇଦେମି। ଗୁଗଲ ମ୍ୟାପ୍‌ରେ ଲୋକେସନ। ଗୁଗଲ ମ୍ୟାପ୍‌ରେ ପଠେଇଦେମି। ଯଦି ବି ନାଇଁ ପାରବେ ବେଲେ ଫୋନ କରବେ। ଫୋନ କରବେ, ଆରାମ ସେ ମୁଇଁ ଆର୍ ରେମଣ୍ଡାକେ ପହଞ୍ଚି ଗଲେ ବି ଏନ୍ତା ତ ଶାଢ଼ୀ ବେପାରୀ ବହୁତ ଅଛନ୍, ତାକର ନମ୍ବରରେ ଫୋନ କରବେ ଆର୍ ଡାଇରେକ୍ଟ ଘରକେ ଡାଇରେକ୍ଟ କଣ୍ଟାକ୍ଟ କରବେ, ଆମେ ଡାଇରେକ୍ଟ ନେଇ ଯିମୁ। ଯେନ ଥିଲେ ବି ନେଇ ଯିବେ। ଯେନ ଥିଲେ ବି ଆମେ ନେଇ ଯିମୁ। ଆଉ ଯେନ୍ ମାନେ ଅନଲାଇନ ମଗାବେ ତାକର ଲାଗି କେନ୍ତା ସୁବିଧା? ଯେନ୍ ମାନେ ଅନଲାଇନ ମଗାବେ, ସେମାନେ ପହଲା ଭିଡିଓଟା ଦେଖବେ, ଭଲ ଭାବେ ଦେଖବେ, ସାଉଣ୍ଡ ଦେଇକରି ଶୁନବେ। ତାପରେ ଯେ ଆମର ସ୍କ୍ରିନଶଟ ନେଇ କରି ହ୍ୱାଟ୍ସଆପରେ, ସ୍କ୍ରିନରେ ଦିଆ ହେଇଛେ ହେଟା ହ୍ୱାଟ୍ସଆପ, Google pay, phone pay, Paytm ସବୁ ନମ୍ବରରେ ପେମେଣ୍ଟ କରିବେ ଆଉ ପେମେଣ୍ଟ କରିବେ, ଫୁଲ ପେମେଣ୍ଟ କରିବେ। ଆଡ୍ରେସ ପେମେଣ୍ଟ ହେଲା ବାଦ ହଁ, ବେସ୍। ତାପରେ ଶାଢ଼ୀଟା ପଠା ହେବା ବାଇ ପୋଷ୍ଟ ମାଧ୍ୟମରେ, ସ୍ପିଡ ପୋଷ୍ଟ ମାଧ୍ୟମରେ ପଠାମୁ। Speed post. ଆଜି କେନ୍ ଭେରାଇଟି ଦେଖମା ଦାଦା? ନୂଆଖାଇ ଆମେ ତ ନୂଆଖାଇ ସ୍ପେଶାଲରେ ବହୁତ ଭେରାଇଟି ଆମେ ଆଣିଛୁ। ଆମେ ଆଜିକା 1000 ଟଙ୍କା ନୁ ବି ଷ୍ଟାର୍ଟ କରମୁ। 1000 ନୁ ଆରମ୍ଭ ହେଇଯିବା? 1000 ନୁ ଆଜି ଆରମ୍ଭ କରମୁ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ନୂଆଖାଇ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ। ଆଜି ଆମେ ପହଲା 1000 ନୁ ଷ୍ଟାର୍ଟ କରମା। 1000 ନୁ ଷ୍ଟାର୍ଟ କରମା? 1000 ନୁ ଷ୍ଟାର୍ଟ କରମା, ଏ ଦେଖୁନ୍। ଚମକି ପଡ଼ବେ ଦେଖୁନ୍, 1000 ଟଙ୍କାରୁ ଗୁଲଶନ ମେହେର ଦାଦା ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍, 1000 ଟଙ୍କା ନୁ ଷ୍ଟାର୍ଟ। ଏଟା ହେଲା ଦେଖୁନ୍ ତାର ଆଞ୍ଚଲଟା। ହଁ। ଏତାର କଲର ମାନେ ଆଉ ବି କଲର ଅପସନ ମାନେ ବି ଆସି ଏତାର କଲର ଅପସନ ମାନେ ବି ପଲେଇ ଆସବା। ଏ ଦେଖୁନ୍, ଏ ସବୁ 1000 ଲେଖା ପଡ଼ବା। 1000 ଲେଖା ଦେଖୁନ୍। 1000, ମାତ୍ର 1000 ଲେଖା। ମାତ୍ର 1000 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏତାର ଦେଖା ବି ହେଇଛେ, ଏ ଦେଖୁନ୍। କେତେଟା କଲର ବି ଅଛେ, ଏ ଦେଖୁନ୍, ବହୁତ ବହୁତଟେ ମିଳିଯିବା। ପୁରା ଗୁଦାମ ଭାଇ ଭରିଛେ। ହଁ, ପୁରା ବହୁତଟେ ଭରିଛେ। ଇନୁ ତ ଅଛେ, ଭିତରେ ବହୁତ ବି ଅଛେ। ବହୁତ ଅଛେ। ଏଇଟା ଦେଖୁନ୍। ମାତ୍ର 1000। 1000 ଲେଖା। ତାପରେ ଆମେ ଦେଖମା, ଏ ଦେଖୁନ୍। 2300 ଲେଖା ନୁ ଦେଖମା। ହାଫ ହାଫରେ? ହାଫ ହାଫରେ 2300। ଏତେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଦେଖୁନ୍। ନା ଆସେ ବ୍ଲାଉଜ। ଯେନ୍ ଅଛେ ନା ଅଛେ, ତ ଦାଦା କହିଦେସନ୍। ଆପଣମାନଙ୍କର କିଛି କନଫ୍ୟୁଜନ ନା ଥିବାର କଥା। ହାଫ ହାଫରେ ଅଛେ ଦେଖୁନ୍। ଏ ଦେଖୁନ୍, ଏଟା ତାର ଉଲ୍ଟା ଚଉତା ହେଇଛି, ଏଟା ହେଲା ତାର ଆଞ୍ଚଲ, ତାର ଉଲ୍ଟା ଚଉତା ହେବାର ଲାଗି ଏଟା ଏନ୍ତା ହେଇଛେ। ଏନ୍ତା ଖୁଲି ହେଇଗଲା, ଢିଲି ହେଇଗଲା। ଢିଲି ହେଇଗଲା। ମାତ୍ର 2300 ଟଙ୍କା। 2300 ଟଙ୍କା। ଏ ଦେଖୁନ୍, ତାର ଆଉ ଗୁଟେ କଲର। କଲର ଅପସନ ଅଛେ ଦେଖୁନ୍। ଏ ଦେଖୁନ୍, ତାର ଆଉ ଗୁଟେ କଲର। ଜୋରଦାର ଅଛେ, ଦେଖୁନ୍ ଆଁଚଲ। ଏଟା ଆଁଚଲଟା। ତାର ବ୍ଲାଉଜ ପିସ୍ ନା ଆସେ। ଏଟା ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ତାପରେ 2300ରେ ଆହୁରି ବି ଡିଜାଇନ ଅଛେ। ତାପରେ ଆମେ ଦେଖାମା, ଏ ଦେଖୁନ୍, ପ୍ଲେନଟା ବହୁତ ଡିମାଣ୍ଡିଂ ଯେନ୍ଟା। ହଁ। ଏ ପେପର ଧଡ଼ି ଦେଖୁନ୍, ଥାନ। ପେପର ଧଡ଼ି ଏଟା, ଥାନ ଦେଖୁନ୍। ଏ ଦେଖୁନ୍, ଏଟା ତାର ଆଁଚଲ। ଜୋରଦାର କଲେକ୍ସନ, ଏଟା ହେଲା ତାର ଆଁଚଲ। ଆର୍ ତାର ଫୁଲ ବଡିଟା ଦେଖୁନ୍। ଗଲା ଥର ଖାଲି ଆଠ ପିସ୍ ହେଇଥିଲା ବୋଲି ଆମେ ଆଠ ପିସ୍‌କେ ବିକି ଦେଇଥିଲୁ, ଆଉ ବହୁତ, ମାନେ ଡିମାଣ୍ଡ ହେଇଥିଲା। ହଁ। ଏ ଦେଖୁନ୍, ତାର ଦେଖୁନ୍। ଛଅଟା କଲର ଆସିଛେ। ଛଅଟା। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ। ଯେନ୍ଟା ବି ନେବେ, ଟିକ୍ ମାରବେ, ଆଉ ପଠାବେ ଯେ ହ୍ୱାଟ୍ସଆପରେ, ତାକୁ ଜାନବାର୍ ଲାଗି ସୁବିଧା। ଏତାର ରେଟ୍ କାଣା ଆସବା ଦାଦା? ଏତାର ରେଟ୍ ଆସବା 3100। ମାତ୍ର? ମାତ୍ର 3100। 3100 ଟଙ୍କାରେ ଦେଖୁନ୍ କେନ୍ତା ଡିଜାଇନ। ଏ ଦେଖୁନ୍, ଆଉ ଗୁଟେ କଲର ଭି। ଏଟା ତ ଆଉ ଭଲ୍ ଦିଶୁଛେ। ଲାଲ କଲର ଭି ଆସବା। ଯାହାକେ ଯେନ୍ କଲର ଦେଖୁନ୍, ଯାହାକେ ଯେନ୍ କଲର। ବାଘ ନିଶ ହଲାନା ସବୁ ଅଛେ। ଦେଖୁନ୍, ସାତ କଲର ଅଛେ। ସାତ କଲର ଅଛେ ପୁରା ଦେଖୁନ୍। ଦେଖୁନ୍। ଏକ ସେ କଲର। ତାରପରେ ଦେଖୁନ୍। ଦେଖୁନ୍, ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ଏଟା ଘିଚ, ଘିଚ, ଏଟା ଘିଚ। ବହୁତ ଡିମାଣ୍ଡିଂ ଶାଢ଼ୀ ଦେଖୁନ୍, ବିଲେଇ ଶାଢ଼ୀ ଏଇଟା ବି ବହୁତ ଫେମସ। ବିଲେଇ ଶାଢ଼ୀ, ବିଲେଇ ଶାଢ଼ୀ ଖୁଲି କରି ଦେଖାବାର ଲେଭେଲ ନା ପଡ଼େ। ସବୁବେଳେ ତ ଦେଖା ହଉଛି। ସବୁବେଳେ ତ ଦେଖା ହଉଛି। ଫିର ବି ଏତ୍କି ତଥାପି ଏତ୍କି ଆମେ ଖୋଲି ଦଉଛୁ। ବିଲେଇ ଶାଢ଼ୀ, ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 3300। 3300 ଟଙ୍କା ଦେଖୁନ୍, ବିଲେଇ ଶାଢ଼ୀ। ଏକ, ଦୁଇ, ତିନ୍। ତିନିଟା କଲର ହେଲା ଦେଖୁନ୍। ଚାର୍। ଚାରଟା। କଲର ମାନେ ଦେଖୁନ୍, ଚାରଟା। କଲର ମାନେ ଭି ଭରି ଯେ ଦେଖୁନ୍, ଗୁଟେ ଥାକ ଖାଲି ଭରିଛେ କଲର ମାନେ ଦେଖୁନ୍। ଯେନ୍ଟା ନେବେ ଦେଖୁନ୍। ଯେନ୍ଟା ନେବେ ଦେଖୁନ୍, ବିଲେଇ ଶାଢ଼ୀ, 3300, 3300। 3300। ଯେନ୍ଟା ନେବ 3300। ଦେଖୁନ୍, 3300ରେ କେତେ ଶାଢ଼ୀ ଅଛେ ଦେଖୁନ୍। ଜବରଦସ୍ତ। ଆହୁରି ବି ଅଛେ, ଇଆଡ଼େ ଅଛେ, ଆହୁରି ବି ଅଛେ, ବହୁତଟେ ଅଛେ। ବହୁତଟେ ଅଛେ ଇନୁ। ବହୁତଟେ ଅଛେ। ଷ୍ଟକ୍ ତ ପୁରା ଯେତ୍କି ଭରପୁର ଅଛେ। ହେଲା। ନୂଆଖାଇ ଲାଗି ଯଦି ଆପଣ ବୁଲି ଯାଇଥିବେ ସାଙ୍ଗେ ବେଲେ ଦୁଇ ଚାରି ଖଣ୍ଡ ଘିନି କି ନେଇଯିବେ। ହେତ୍କି କଲେକ୍ସନ ଅଛେ ଦେଖୁନ୍, ପୁରା ଗୁଦାମ ଘରେ। ତାପରେ ଏ ଦେଖୁନ୍, ତାରପରେ ଦେଖମା ଆଉ ଗୁଟେ। ଏ ଦେଖୁନ୍, ଆଉ ଗୁଟେ ଏଇଟା। କେତେ ବଢ଼ିଆ ଶାଢ଼ୀ ଏଇଟା। ସାଇନିଂ ମାରୁଛେ ଦେଖୁନ୍, କମ୍ ଦାମିକିଆ ଶାଢ଼ୀ ଦେଖୁନ୍, ସାଇନିଂ ସେ ଦାମିକିଆ ଶାଢ଼ୀ। ବ୍ଲାଉଜ ପିସ୍ ଇତାର ଆସବା। ବ୍ଲାଉଜ ପିସ୍ ଆସବା। ଇତାର ଦାମ କାଣା ଆସବା? ଆସବା। ଏତାର ରେଟଟା ଆସବା 3600। 3600 ଟଙ୍କାରେ ସାଇନିଂ ବାଲା। ସାଇନିଂ ବାଲା, ଏ ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଇଟା ବି ଦେଖୁନ୍। ଏଇଟା ବି ସାଇନିଂ ହଉଛି ଦେଖୁନ୍, ପାଟ ବାଇ ଚମକି ପଡୁଛେ, 3600ରେ ପାଇଯିବେ। 3600ରେ। ଏତାର ବି ବହୁତଟେ ଶାଢ଼ୀ ଅଛେ। କେନ୍ କେନ୍ ନୁ ଅଛେ, ଏ ଦେ ଅଛେ। ଖୋଜବାର ପଡବା, ଦେଖ ତ। ସବୁ ଭିତରେ ଅଛେ। ଏ ଦେଖୁନ୍। ଗୋଟେ ଥାନ ମାନେ। ଏତାର ଅଛେ, କେନୁ ଅଛେ, ଏ ଦେଖୁନ୍, ତାର ଥାନ ଦେଖୁନ୍। ଥାନ ଶାଢ଼ୀ ଏଟା। ଏଟା ଦେଖୁନ୍, ଧଡ଼ି ଥିଲା, ଏତାର ଥାନ ଦେଖୁନ୍, ପେପର ବର୍ଡର ଯେନ୍ଟା ବସନ୍। ଏଟା ପେପର ବର୍ଡର, ଦେଖୁନ୍। ସାଇନିଂ ଅଛେ ଏଟା ବି। ଏଟାର ଦାମ କାଣା ଆସବା ଦାଦା? ଏତାର ଦାମ ଭିଲ୍ କହେମା ଯେ। ଏ ଦେଖୁନ୍। ପହଲା ଦେଖୁନ୍ ତ। ପହଲା ଦେଖୁନ୍, କେତେ ଅଛେ ଦେଖୁନ୍। କେତେ ଷ୍ଟକ୍ ଅଛେ ଦେଖୁନ୍। ଏତାର ଦାମ 3000 ଟଙ୍କା। ମାତ୍ର? ମାତ୍ର 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ଚମକି ପଡବେ ଯେନ୍ ଦାମ ଦେଖୁନ୍, କେନ୍ତା ଡିଜାଇନ ହେଇଛେ, ଭରି ଭରି ପୁରା କାମ ହେଇଛେ, ମାତ୍ର 3000 ଟଙ୍କାରେ। ଏକ୍ସେଲେଣ୍ଟ ଦିଶୁଛେ ଶାଢ଼ୀଟା। ଏ ଦେଖୁନ୍, ଆଉ ଗୁଟେ ଏଟା ଗଲା ଥର ଦୁଇ ପିସ୍ ହେଇଥିଲା, ଏଟା ଚାର ପିସ୍ ହେଇଛେ ଦେଖୁନ୍। ପୁରା। ଏ ଦେଖୁନ୍। ହେଲା। ଏତାର ଦାମ 4000 ଟଙ୍କା। 4000 ଟଙ୍କା ଶାଢ଼ୀ ଦେଖୁନ୍। ବ୍ଲାଉଜ ପିସ୍ ଆସବା, ଦେଖୁନ୍। ଆଞ୍ଚଲ ଦେଖୁନ୍, ଏତାର ବି ବ୍ଲାଉଜ ପିସ୍ ଆସବା। ଏଟା ଚାର ପିସ୍ ହେଇଛେ, ଲେକିନ୍ ପିସେର ଆମେ ଅର୍ଡର ଛିନି ସାରଲୁ ନା। ପିସେ ଅର୍ଡର, ତିନ୍ ପିସ୍। ଗଲା ଭିଡିଓରେ ଅର୍ଡର କରିଥିଲେ, ଆଜିକା ପେମେଣ୍ଟ କଲେ, ଆସଲା ନ କହିଲେ, ପେମେଣ୍ଟ କରିଦେଲେ ସାଙ୍ଗେ ସାଙ୍ଗେ। 4000 ଟଙ୍କା ଦେଖୁନ୍, ବେଷ୍ଟ କ୍ୱାଲିଟି। ଆମେ ଦେଖମା, ଆଉ ବି ଥାନ ମାନେ ଅଛେ, ଏ ଦେଖୁନ୍, କେନ୍ତା କେନ୍ତା ଥାନ ମାନେ। ଏଟା ତ ଦୁରିଆନୁ ପାଟଟେ ବୋଲବେ ଦେଖୁନ୍, ପାଟ ବାଇ ସାନି। କେନ୍ତା ଦିଶୁଛେ ଏଇଟା ଦେଖୁନ୍। ଟେରାକୋଟା ଡିଜାଇନରେ ଦେଖୁନ୍। ଟେରାକୋଟାରେ ମେଜେଣ୍ଡା କଲର ଏଇଟା, ଯେନ୍ଟା କି ଆମର ରାନୀ କଲର। ରାନୀ କଲର, ପର୍ପଲ କଲର, ମେଜେଣ୍ଡା। କେନ୍ତା ଦିଶୁଛେ। ଟେରାକୋଟାରେ ପୁରା ଜୋରଦାର ଲାଗୁଛେ। କେନ୍ତା ଦିଶବା ଦେଖୁନ୍। ପୁରା ଦେଖେଇ ବି ଦେଲେ ଗୁଲଶନ ଦାଦା। ଏ ଦେଖୁନ୍, 3100 ଟଙ୍କା ଏଇଟା। ମାତ୍ର? ମାତ୍ର, ଦେଖୁନ୍। 3100 ଟଙ୍କାର କ୍ୱାଲିଟି ଦେଖୁନ୍, ଏଟା ବ୍ଲାଉଜ ପିସ୍ ଆସବା ଦାଦା? Blouse piece? Blouse piece ବି ଅଛେ ଏଟା। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ଚମକି ପଡବେ ଦାମ ଶୁନିକି ଦେଖୁନ୍। ମାତ୍ର 3100 ଟଙ୍କାରେ କେନ୍ତା କ୍ୱାଲିଟିର ଶାଢ଼ୀ ପାଇ ଯାଉଛେ। ଏ ଦେଖୁନ୍। ଟେରାକୋଟାରେ ଅଛେ। କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। ଏଟାର କଲେକ୍ସନ ତ ପୁରା ଦିଲ ଖୁଶ ହେଇଯିବା ଦେଖିକରି। କେନ୍ତା କେନ୍ତା ଶାଢ଼ୀ ମାନେ ହେଇଛେ ଦେଖୁନ୍। ଜବରଦସ୍ତ ଅଛେ ଦେଖୁନ୍। ଏ ଦେଖୁନ୍। କେନ୍ତା କେନ୍ତା ଶାଢ଼ୀ ମାନେ ହେଇଛେ ଦେଖୁନ୍। କ୍ୱାଲିଟି ଦେଖୁନ୍ ଶାଢ଼ୀ ମାନଙ୍କର। ଏ ଟିକ୍ ମାରିକି ପଠାବେ ଯାହାକି। ଟିକ୍ ମାରି କରି ପଠାବେ। ଯେନ୍ଟା ବି ନେବେ ଟିକ୍ ମାରି କରି। ଭିତରଟା ମାନେ ଯେନ୍ଟା ପସନ୍ଦ ଲାଗୁଛେ। ଏ ଦେଖୁନ୍, ଆଉ ଗୁଟେ ଡିଜାଇନ, ହାଫ ହାଫ ଉପରେ ଅଛେ। ଏଟା ଲାଇଟ୍ ଅଫିସିଆଲ କଲର ହେ ଗୁଟେ। ଅଫିସିଆଲ କଲର ଏଟା, ଅଫିସ ପଦରକେ ଆରାମ ସେ ପିନ୍ଧି କରି ଯିବେ। ଏଟା ଦେଖୁନ୍ ତାର। ଏଟାର ବି ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ବି ବ୍ଲାଉଜ ପିସ୍। କେନ୍ତା ଦିଶୁଛେ ଦେଖୁନ୍। ଏଟାର ଦାମ କାଣା ଆସବା? ଏଟାର ଦାମ ବି 3100 ଆସବା। 3100 ଟଙ୍କାରେ ଦେଖୁନ୍ କେନ୍ତା କ୍ୱାଲିଟିର ଶାଢ଼ୀ ପାଇପାରବେ। ଦେଖୁଛା ରେମଣ୍ଡା ଗୁଲଶନ ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ ଏଟା ଦେଖୁନ୍, ତାକର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆପଣମାନେ ବ୍ୟାନର ବି ଲାଗିଥିବା ୟୁକୋ ବ୍ୟାଙ୍କ ନୁ ଆପଣମାନେ ଯଦି ଆଉଛନ୍ ବେଲେ। ପାନ ପତର। ବରଗଛ ଆଜ୍ଞା ଇଏ? ନା, ହଁ, ବରଗଛ, ବରଗଛ। ଦାଦା ବି କନଫ୍ୟୁଜ ହେଇଯିବେ ଶାଢ଼ୀ ମାନେ ଦେଖିକରି। ଏ ଦେଖୁନ୍, କେନ୍ତା ଦିଶୁଛେ। ବରଗଛ ଡିଜାଇନ, ବରଗଛ ହେଇକରି ଅଛେ, ଦେଖୁନ୍, ପେପର ଧଡ଼ି ଅଛେ, ତାର ଦାମ? ଏଟାର ଦାମ 3000 ଟଙ୍କା। 3000 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ଇନୁ ଭିଲ୍ ଆସବା। ଏଥି ବି ବ୍ଲାଉଜ। ଏଟା ଭିଲ୍ ଚାର୍ ପିସ୍ ଆଇଛେ। ଆର୍ ଦୁଇ ପିସ୍, ଏ ଦୁଇ ପିସ୍ ଅଛେ, ଆ ପିସ୍ କେନୁ ଅଛେ? ହଁ, ଥିବା, ଖୋଜମା ନାଇଁ। କେନୁ ଥିବା? ଏ ଦେଖୁନ୍, ଆ ପିସ୍ ତାର। ଏ ଦେଖ। ସବୁ ଷ୍ଟକ୍ ନା ରହବା ବୋଲି ଯେନ୍ ଯେନ୍ ଶାଢ଼ୀ ତିନ୍ ପିସ୍, ଚାର୍ ପିସ୍ ଆନୁଛନ୍ ଏଥର। ସବୁ, ହଁ, ସବୁ ଷ୍ଟକ୍ ଦୁଇ ଦୁଇ ପିସ୍ ଆଉଥିଲା, ଏଥର ଚାର୍ ଚାର୍ ପିସ୍, ପାଞ୍ଚ ପାଞ୍ଚ ପିସ୍ ଅନା ହେଇଛେ। ସବୁ ଯେନ୍ ଫେମସ୍ ଡିଜାଇନ ମାନେ। ହଁ, ଏ ଦେଖୁନ୍। ଆଉ ଗୁଟେ ଡିଜାଇନ ଦେଖୁନ୍, ଏ ଦେଖୁନ୍। ଆଁଚଲ ଟିକେ ଦେଖୁନ୍, କେନ୍ତା ଦିଶୁଛେ ଯେ। ଆଁଚଲ, ଇ ସବୁର ବ୍ଲାଉଜ ପିସ୍ ମାନେ ଆସବା। ଏଟା ତ ପୁରା ସେ 5000 ଟଙ୍କା ଶାଢ଼ୀ ପାଇ ଦିଛେ। ଇତାର ବି ଲାଗିଛେ, ତିନ୍ ଚାର୍ ପିସ୍ ଇତାର ବି ଲାଗିଛେ। କ୍ୱାଲିଟି ଟିକେ ଦେଖୁନ୍ କେନ୍ତା। 3200 ଇତାର ଦାମ। ମାତ୍ର 3200। କ୍ୱାଲିଟି ଟିକେ ଦେଖୁନ୍ କେନ୍ତା ଦିଶୁଛେ ଯେ, ମାତ୍ର 3200 ଟଙ୍କାରେ ଏଟା ପାଇଯିବେ। ଆଉ ଗୁଟେ ଦେଖିବେ। ଏଟା ଦେଖୁନ୍, ଗୋଟେ ଧଡ଼ି ଟାଇପର ଦିଶୁଛେ। ଏ ଦେଖୁନ୍। ଥାନ୍ ଏ। ଥାନ୍ ଶାଢ଼ୀ ଏଇଟା। ଦେଖୁନ୍। ଧଡ଼ି ବି ଦେଖୁନ୍ ଟିକେ ଏକ୍ସଟ୍ରା। 2200 ଟଙ୍କା। 2200 ଟଙ୍କାରେ? ମାତ୍ର 2200 ଟଙ୍କା। କ୍ୱାଲିଟି ଟିକେ ଦେଖୁନ୍। 2200 ଟଙ୍କାରେ ଏଟା ଦୁଇ। ଏ ଦେଖୁନ୍, ତାର ଆଉ ଗୁଟେ କଲର। ଆଉ ଦୁଇ ପିସ୍ ଦେଖୁନ୍, ଚାର୍ ପିସ୍ ଅଛେ ଏଟା। ଚାର୍ ପିସ୍ ଅଛେ ଏଟା। ଦୁଇଟା ଅଲଗା ଅଲଗା କଲର ହେ, ଦୁଇ ଦୁଇଟା ଅଛେ। ତାପରେ ଏ ଦେଖୁନ୍, କେନ୍ତା ଡିଜାଇନ ଯେ। କେନ୍ତା ଦିଶୁଛେ ଟିକେ ଶାଢ଼ୀଟା ଦେଖୁନ୍। ବଡିଟା ଦେଖୁନ୍, କେନ୍ତା ଲାଗୁଛେ ଯେ। ଏ। ଜୋରଦାର ଅଛେ। ତାର ବି ଦୁଇ ପିସ୍ ଅଛେ। ଏଟାର ବି ଦୁଇ ପିସ୍ ଅଛେ। ଏଟାର ଦାମ କାଣା ଆସବା ଦାଦା? 3700 ଟଙ୍କା। ମାତ୍ର? ମାତ୍ର 3700। ଏଟାର ବି ବ୍ଲାଉଜ ପିସ୍ ଆସବା। 4500, 5000 କହେବେ ବୋଲେ ଦେଖୁନ୍, ମାତ୍ର 3700 ଟଙ୍କା। 3700। ବ୍ଲାଉଜ ପିସ୍ ବି ଅଛେ, ଦେଖୁନ୍, କେନ୍ତା ଚମକି ପଡୁଛେ ଶାଢ଼ୀଟା। ତାରପରେ ଦେଖମା। ଦେଖୁନ୍, କୁଠି ବାଲା ଏଇଟା। କେନ୍ତା ବହୁତ ଲୋକ କହେସନ୍। କଲର ଦେଖୁନ୍, ଇ କଲର ତ ପୁରା କେନ୍ତା କଲର ଦେଖୁନ୍। ଟ୍ରେଡିଶନାଲ କଲରଟା ବହୁତ। ଦିହି ସାଙ୍ଗେ ପୁରା ମିଶି ଯିବା କଲରଟା। ଅଫିସିଆଲ କଲର ଗୁଟେ ଦେଖୁନ୍ କେତେ। ଖାଲି ଧୋବ ଧୋବଟା ବାରି ହେବା ଶାଢ଼ୀଟେ ପିନ୍ଧିଲେ। ଏଟାର ଦାମ କାଣା ଆସବା ଦାଦା? ଏଟାର ଦାମ 4800 ଟଙ୍କା। ମାତ୍ର? ମାତ୍ର 4800। ଏଟାର ଲେକିନ ବ୍ଲାଉଜ ପିସ୍ ନା। ନା, ସେ କୁଠି କାମ ବାଲା ଦେଖୁନ୍, 4800 ଟଙ୍କାରେ ପାଇବାଟା ମୁସ୍କିଲ ଏଇଟା। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଟା ଫିର୍ ଆଇଛେ ଦେଖୁନ୍। ଫେମସ୍ ଡିଜାଇନ ଏଟା ଗୁଟେ। ଗଲା ଥର କେତେ ସାତ ପିସ୍ କି ଆଠ ପିସ୍ ହେଇଥିଲା। ଲେକିନ ଗୁଟେ ଷ୍ଟକ୍ ନାଇଁ ଥାଇ। ଗୁଟେ ଷ୍ଟକ୍ ନାଇଁ ଥାଇ। ଫିର୍ ଆଇଛେ ଦେଖୁନ୍, ଯାହାକେ ଦରକାର ଫିର୍ ପାଇଯିବେ। ଏଟା ହେଲା ଦେଖୁନ୍ ତାର ଆଁଚଲ। ତାର ଆଁଚଲ ଏଟା। ଏଟା ତ ଜାନିଥିବେ ବ୍ଲାଉଜ ପିସ୍ ନାଇନ। ଏଟା ବ୍ଲାଉଜ ପିସ୍, ତାର ବଡି ଦେଖୁନ୍, ଏଟାର ଦାମ କାଣା ଆସବା? 5000 ଟଙ୍କା। 5000 ଟଙ୍କା ମାତ୍ର। 5000 ଟଙ୍କା ମାତ୍ର। ଏ ଦେଖୁନ୍। ଆଉ ଗୁଟେ, ଏ ଦେଖୁନ୍। ବିଚିତ୍ରାପୁରୀ। ବିଚିତ୍ରାପୁରୀ? ବିଚିତ୍ରାପୁରୀ। ମାଛ ଧଡ଼ିରେ? ମାଛ ଧଡ଼ି, ଡବଲ ବର୍ଡର। ଅରେଞ୍ଜ କଲର ଫିର୍ ଦେଖୁନ୍, ଏଟା ୟେଲୋ କଲର ଦେଖୁନ୍। ଏଥର ତିନିଟା ଆଇଛେ ଆମର ୟେଲୋ କଲରରେ। ହଁ। ଆଉ ଅରେଞ୍ଜ କଲର ଗୁଟେ ଅଛେ। ଗୁଟେ ଆଇଛେ। ଗୁଟେ ଅଛେ। ଇତାର ଦାମ ହଉଛେ 5200 ଟଙ୍କା। ମାତ୍ର 5200 ଟଙ୍କା। ମାତ୍ର 5200 ଟଙ୍କା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ମିଲନ ସପ୍ତା ପାଇ ଦେଇଛେ, ଲେକିନ ଏଟା box box design. Box design ହେ। ଏ ଦେଖୁନ୍। ଇତାର ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା ଏଟା ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ପୁରା ରାଇଟ ଭୁଲ, ରାଇଟ ଭୁଲ ବାଗି ହେଇଛେ ଡିଜାଇନଟା। ହଁ। ଆମର ସେ ଚେସ୍ ପଟି ବାଗି। ଚେସ୍ ପଟି ବାଗି। ଚେସ୍ ପଟି ବାଗି ହେଇଛେ। ଦେଖୁନ୍ ତାର ଆଁଚଲ। ଏ ଦେଖୁନ୍। ଇତାର ବ୍ଲାଉଜ ପିସ୍ ଆସବା। ଇତାର ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍, ଇତାର ବି ବହୁତ ବାହାରି ଯିବା। ଏ ଦେଖୁନ୍। ଏ ଦେଖୁନ୍, ସେ ଇତାର ଆଗର ଥର ଯେନ୍ ଶାଢ଼ୀ ଦେଖେଇଥିଲା, ଏ ଦେଖୁନ୍। କଲସ ଡିଜାଇନର। ହଁ। କେତେଟା ଷ୍ଟକ୍ ଅଛି ଟିକେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଏଥର ଡିଜାଇନ ଦେଖୁନ୍। କେନ୍ତା ଡିଜାଇନ ଯେ। ଜୋରଦାର ଅଛି ଯେ। ଇତାର ଦାମ କାଣା ନାଇଁ କହଲା ଯେ? କାହାର? ଇଟା? ଇତାର ଦାମ? ହଁ। 4900 ଟଙ୍କା। 4900 ଟଙ୍କା। 900 ଟଙ୍କା। ଆର୍ ସେତାର ଦାମ ତ ଗଲା, ଆରେ ଶାଢ଼ୀ ଯେନ୍ ଆରେ 5000 ଟଙ୍କା। 5000 ବାଲା। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଏନ୍ତା ଡିଜାଇନ ଦେଖୁନ୍। ସପ୍ତା ତଲେ ତଲେ ଅଛି। ହଁ। ପେପର ବର୍ଡରରେ। ପେପର ବର୍ଡରରେ। କେନ୍ତା ଦିଶୁଛେ କଲରଟା ଟିକେ ଦେଖୁନ୍। ତାର ଆଁଚଲଟା। ଆଁଚଲ ପୁରା ସାଇନିଂ ହଉଛି। ପୁରା ସାଇନିଂ ଆସବା ନାଇଁ। ଜୋରଦାର ଅଛି, ଡବଲ ସପ୍ତା। ଏଟାର ଦାମ କାଣା ଆସବା ଦାଦା? 5000 ଟଙ୍କା। ମାତ୍ର? ମାତ୍ର 5000 ଟଙ୍କା। ଡବଲ ସପ୍ତାରେ ଦେଖୁନ୍ 5000ରେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଆଉ ଗୁଟେ ଦେଖୁନ୍, ତାର ଧଡ଼ି ବି ଅଛି ଦେଖୁନ୍। ଏଟାର ଧଡ଼ି ବାଲା ଏଟା। ଏ ଦେଖୁନ୍। ଡବଲ ସପ୍ତାରେ। ଡବଲ ସପ୍ତାରେ। କ୍ୱାଲିଟି ଦିଶୁଛେ ଏକା, ସାଇନିଂ ହଉଛି ପୁରା। ଦେଖୁନ୍, ଇତାର ଆଁଚଲ ଏଟା। ଆଁଚଲଟା ଦେଖୁନ୍, ବାପ୍ତା ପଟା ଭାଇ ପୁରା ସାଇନିଂ ହଉଛି। 5200 ଟଙ୍କା। ଏଟାର ଦାମ କାଣା ଆସବା ଦାଦା? ଏଟାର ଦାମଟା ହଉଛେ 6000 ଟଙ୍କା ଆସବା। ମାତ୍ର ଦେଖୁନ୍ 6000 ଟଙ୍କାରେ କେନ୍ତା ଶାଢ଼ୀ ପାଇବେ ଡବଲ ସପ୍ତା। ଏ ଦେଖୁନ୍, ଏଟା ଜଣେ ମତେ ପୁରୀନୁ ଫୋନ କରି କରି ମଙ୍ଗେଇଥିଲେ। ହଁ। ଏ ଶାଢ଼ୀ ବାଲା ଯାଇଥିଲା ଆମର ଅଯୋଧ୍ୟା ବୁଲି, ଯେନ୍ଥିର୍ ଲାଗି ନା ବୁନି ପାରିଥିଲା। ହଁ। ଏ ଦେଖୁନ୍, ସେ ଆସଲା ପୁରା ବୁନି କରି ଦେଇଛେ। ବୁନକର ଆସିକି ଦେଖୁନ୍, ପୁରୀର ମତେ ଜଣେ ଏଟା ମତେ ପଇସା ବିଲ୍ ପଠେଇ ଦେଇଥିଲା। ବୁକିଂ ବି କରିଥିଲେ। ବୁକିଂ ବିଲ୍ କରି ଦେଇଥିଲା। ତାକର ଲାଗି ପହଞ୍ଚି ଗଲା। ସେ ମ୍ୟାଡମ ମୋର୍ ଲାଗି 15 ଦିନ ଟାକିଥିଲେ ଭିଲ୍। ହଁ। ଲେକିନ୍ ତାକୁ ଦେଇ ନା ପାରିଥାଏ। ହଁ। ସେ ମ୍ୟାଡମ ଯଦି ଦେଖୁଛନ୍ ବେଲେ ଶାଢ଼ୀ ଆସଲାନ, ନେଇଯିବେ। ନେଇଯିବେ ଦେଖୁନ୍। ହେଲା। ଭିଡିଓ ଯଦି ଦେଖୁଛନ୍ ବେଲେ, ଯଦି ଆପଣଙ୍କର ବୁକିଂ ଥିଲା ବେଲେ, ଆପଣ ଜଲଦି ଜଲଦି କଥା ଲାଗିକି ଆପଣଙ୍କର ଶାଢ଼ୀଟା ନେଇଯାଉନ୍। ବେସ୍, ହଁ। ଏଟା ଦାମ କେତେ? 6300 ଟଙ୍କା। ମାତ୍ର ଦେଖୁନ୍, 6300 ଟଙ୍କାରେ କେନ୍ତା ସପ୍ତା କାମ ଦେଖୁନ୍। ଆଉ ଗୁଟେ ଭିଲ୍, ତାର ଯେନ୍ ମାନେ ବି ଦରକାର, ବାକି ଲୋକ ତାର ବ୍ଲାଉଜ ପିସ୍ ବି ଆସବା। ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଏଟା। ଏଟାର ଗୁଟେ ଦି ବ୍ଲାଉଜ ପିସ୍ ନା ଆସେ, ଏତେ ଗୁଟେ ଦି ବ୍ଲାଉଜ ପିସ୍ ଅଛି ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍। ମାତ୍ର ଦେଖୁନ୍, 6300 ଟଙ୍କାରେ। ଏଟାର ଗୁଟେ ବ୍ଲାଉଜ ପିସ୍ ନା ଆସେ, ବିନା ବ୍ଲାଉଜ ପିସ୍ ବାଲା। ଆଗର ଭିଡିଓ ମାନକୁ ସେଟା ଦେଖିଥିଲେ। ହଁ। ଏ ଦେଖୁନ୍, ଆଉ ଗୁଟେ ତାର। ତାର ବ୍ଲୁ କଲର ଅଛେ। ବ୍ଲୁ କଲର ଅଛେ, ଲେକିନ୍ ଡିଜାଇନ ଅଲଗା ଅଛେ। ଡିଜାଇନ ଅଲଗା ଅଛେ, ଦେଖୁନ୍। ଡିଜାଇନ ଅଲଗା ଅଛେ। ଏଟାର ଦାମ କାଣା ଆସବା? ହେ ସମାନ ରେଟ୍ ରେ। ହେ ସମାନ ରେଟ୍, 6300। ଏ ଦେଖୁନ୍, ରାମା ଗ୍ରୀନ କଲର। ରାମା ଗ୍ରୀନ କଲର, ପରଭା ଡିଜାଇନ। ପରଭା ଡିଜାଇନ ରେ ରାମା ଗ୍ରୀନ କଲର। କେନ୍ତା ଦିଶୁଛେ ଟିକେ ଦେଖୁନ୍। ଏ ଦେଖୁନ୍, କେତେ ସାଇନିଂ ଆସବା। ଏ ଦେଖୁନ୍। ପୁରା ଚମକି ପଡି ପାଟ ଭାଇ, ଗୁଟେ ସାଇଡ୍ ନୁ ଗୁଟେ କଲର। ହଁ, ଗୁଟେ ସାଇଡ୍ ନୁ ଗୁଟେ କଲର ଦିଶବା। କେଁ କଲର ଯେ କହି ନା ପାରନ୍, ଦେଖୁନ୍। ଏଟା ରାମା ଗ୍ରୀନ କଲର। ଏ ଦେଖୁନ୍, 3700 ଟଙ୍କା। 3700 ଟଙ୍କାରେ? ହଁ, 3700 ଟଙ୍କାରେ। ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ। ଦେଖୁନ୍, ତାର ଅରେଞ୍ଜ କଲର। ତାପରେ ତାର ଅଛି ଆମର କେତେ ବଢିଆ ଲାଗେ। ଇତାର ଆଉ ବି କଲର ଅଛି ନା? ହଁ, ଇତାର ଆଉ ଯୁଡେ କଲର ଅଛି। ପର୍ପଲ କଲର ଗୁଟେ ଆସେ, ଆଉ ବ୍ଲୁ କଲର ଗୁଟେ ଆସେ। ହଁ, ପର୍ପଲ କଲର ଗୁଟେ ସ୍ପେଶାଲ ହେ। ନୂଆଖାଇ ସ୍ପେଶାଲ। ନୂଆଖାଇ ପୁରା ସ୍ପେଶାଲ ହେ। ଦେଖୁନ୍। ନୂଆଖାଇ ଦିନ ଯଦି ଜାଦା କିଏ ଘିନି ଆନଲେ ଦେବେ କି ନା? ନୂଆଖାଇ ଦିନେ ବି ଘିନି ଆସଲେ ବିଲ୍ ଦେମୁ। ନୂଆଖାଇ ଦିନର 12 ବଜେ ଯାକ ଘିନି ଆସଲେ ଆମେ ଦେମୁ। 12 ବଜେ ଟାଇମ୍ ହେ। 12 ବଜେ ଯାକ। ଦେଖୁନ୍। ଦେଖୁନ୍, ଏଟା ବିଲ୍ 5200 ଟଙ୍କା। ଏଟା ବି 5200 ଟଙ୍କା ପଡବା। ଏ ଦେଖୁନ୍, ଡବଲ ବର୍ଡର। ଲାଗି କେତେ ସୁବିଧା କରିଦେଉଛନ୍ ଦେଖୁନ୍, ନୂଆଖାଇ ଯାକ ବି ଆଇଲେ ବି ଦେବେ। ଏ ଦେଖୁନ୍, ଡବଲ ବର୍ଡର ରେ। Double border. ଆଉ ଆମର ଗାଁ କେ ଗଣେଶ ପୂଜା ବି ଯଦି ବୁଲି ଯାଉଛନ୍ ବେଲେ ବି ଘିନି କରି ନେଇ ପାରବେ। 5500। ଡବଲ ଧଡ଼ିରେ? ଡବଲ ଧଡ଼ିରେ। କେନ୍ତା ଦିଶୁଛେ ଦେଖୁନ୍। କାମ ବି ଦେଖୁନ୍, 5500 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ। ଏ ସବୁ ତ ସୂତା ମାନେ ଏଇଟା ଇହାଦେ ଘିଚୁଛେ, କେତେଟା ଶାଢ଼ୀର ସୂତା ନାଇନ, ଯେନ୍ତି ଲାଗି ସକାଲୁ ମୋର ଘରୁ ମାନେ କଷ୍ଟମର ବହୁତ ଟେ। କଷ୍ଟମର ତ ଛିଡ଼ବାର ନାଇଁ, ଆମେ ତ କଷ୍ଟମର ନାଇଁ ଛିଡ଼ବାର। ଏଇଟା ଦେଖୁନ୍, ଟାଇମ୍ ଦେଖୁନ୍, ଆମେ 7:30 କେ ସୁଟିଂ କରୁଛୁ ଏଇଟା, ଆଉ ଫିର୍ ଏଡିଟିଂ କରି ଆମର ଫିର୍ ଛାଡ଼ବାର ଅଛି ସକାଲ ପୁଆ ଯାଏ। ଦେଖୁନ୍, ଏ ଦେଖୁନ୍, ଏ ସବୁ ବହୁତ ମୁସ୍କିଲ ହେଇଯାଉଛି। ନୂଆଖାଇ ସିଜନ। 4800। 4800 ଟଙ୍କା। ଆଉ ବି ଆମର ଚ୍ୟାନେଲରେ ଦେଖିକରି ବହୁତ ବେପାରୀ ଆମର ସାଙ୍ଗେ ଜୁଡ଼ବାର ଲାଗି ଚାହୁଁଛନ୍। ଦେଖୁନ୍, ଦେଖୁନ୍। ଏ ଦେଖୁନ୍। ଧଡ଼ି ମାନେ ଥେକି ଦେଖୁନ୍, ରାମା ଗ୍ରୀନ କଲର। 5500। 5000। ଇତାର ଅଲଗା ଡିଜାଇନ ଦେଖେଇଥିଲେ, ଅଲଗା କଲର। ଅଲଗା କଲର ଦେଖେଇଥିଲା, ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍, ଇତାର ବିଲ୍ ଦେଖେଇଥିଲା ଆମେ, ଦେଖୁନ୍। ଦେଖେଇଥିଲା, ଏଟା ଖୁଲୁନ, ଯେନ୍ଟା ଦେଖା ହେଇଛେ। ଦେଖୁନ୍, ତାର ଆଉ ଗୁଟେ ପିସ୍ ବିଲ୍ ଦେଖୁନ୍। ଦେଖି ଦଉନ୍, ଟିକେ ଟିକେ ଦେଖି ଦଉନ୍, ଅଲଗା ଅଲଗା ଅଛେ। ନୂଆଖାଇ ଭେଲ୍ କାହାକେ କେନ୍ଟା ପସନ୍ଦ ଲାଗିଯିବା। ଦେଖୁନ୍, ଏ ଦେଖୁନ୍। ଆଜିକା ତ ଦେଖୁଛେ କଟନ ଶାଢ଼ୀ, ଆଉ କାଲିକା ଦେଖମା ପାଟ ସାଙ୍ଗେ ମିକ୍ସ କରି କଟନ ଶାଢ଼ୀ ଗୁଡ଼ା ଦେଖମା, ସେଟା ହେଭି କଲେକ୍ସନ। ଦେଖୁନ୍, ଏଇଟା ବିଲ୍ ଦେଖେଇଥିଲା, ତାର 2 ନମ୍ବର ପିସ୍। 2 ନମ୍ବର ପିସ୍ ଅଛେ, ଦେଖୁନ୍। ଏ ଦେଖୁନ୍, ଚକ ଶାଢ଼ୀ। ଏଟା ଫିର୍ ଚାର ପିସ୍ ହେଇଛେ। ଚାର ପିସ୍ ହେଇଛେ ଏଇଟା ଦେଖୁନ୍। ଚାର ପିସ୍ ଅଛେ, ଦେଖୁନ୍ ଏଇଟା। ଏ ଦେଖୁନ୍, ଚକ ଶାଢ଼ୀ ଏଇଟା। ଚକ ଶାଢ଼ୀ ଦେଖୁନ୍, ଟେରାକୋଟାର ଚକ ଅଛେ। କେତେ ବଢ଼ିଆ ଲାଗୁଛେ। ଇତାର ଦାମ ହଉଛେ 4700 ଟଙ୍କା। 4700 ଟଙ୍କା ଏଇଟା ପାଇଯିବେ। ଦେଖୁନ୍, ହାତୀ ମାନେ ଥାଇକରି ଧଡ଼ି ଫେର୍ ଅଛେ। ଚକ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ତାରପରେ ଦେଖମା। ତାପରେ ଦେଖମା ଆମେ, ଆହୁରି ବହୁତ ଡିଜାଇନ ଅଛେ, ସବ୍ ଡବଲ ଟ୍ରିପଲ ଚଉବଲ ଲେଖା ଅଛେ। ଆମେ ଇଥାକ୍ ତା କାଁ ହେଲେ ଦେଖାମା, ଏ ଗୁଟେକେ ଦେଖେଇ ଦଉଁ। ଏ ଦେଖୁନ୍, ଏଇଟା ଆମେ ଅରେଞ୍ଜ କଲରରେ ଦେଖେଇ ଦେଖେଇଥିଲା ସେ ସପ୍ଟା ଡିଜାଇନ। ହଁ। 6000 ଟଙ୍କା ଡିଜାଇନ ତ? 5000 ବାଲା, ଦେଖୁନ୍। 5000 ବାଲା ଏଟା। ଦେଖୁନ୍। ଡବଲ ସପ୍ଟା ଅଛେ, ଦେଖୁନ୍, ଥାନ୍ ଏଟା, ସେଟା ଧଡ଼ି ଥିଲା ଯେ, ସେଟା 6000 ଥିଲା। ଏ ଦେଖୁନ୍। ଇ ସପ୍ଟା ତ ଗଲା ଥର ବହୁତ ଡିମାଣ୍ଡ ଥିଲା। ବହୁତ, ବହୁତ। ଦେଖଲେ କି ମାତ୍ରକେ ବୁକିଂ କରି ବସିଥିଲେ ନ। ଏ ଦେଖୁନ୍। 4800। ଏତାର ବ୍ଲାଉଜ ପିସ୍ ନା ଆସେ? ବ୍ଲାଉଜ ପିସ୍ ନା ଆସେ। ନା ଆସେ। ଏ ଦେଖୁନ୍, ଚକ ଦେଖୁନ୍। ଚକ। ଏଟା କୋଟା। ହେ, ଯେନ୍ ଦେଖାଲୁ ଶାଢ଼ୀର ବିଲ୍ ଡବଲ ପିସ୍ ଦେଖୁନ୍। ଏ ଦେଖୁନ୍, ଇ ଶାଢ଼ୀ ତ ଦେଖାବାର୍ ଲାଗି ନା ପଡ଼େ। ଏଟା ତ ବହୁତ ଫେମସ ଡିଜାଇନ। ହଁ। ଆମେ ଭିଡିଓ ଷ୍ଟାର୍ଟିଂ ରୁ ହିଁ ଦେଖାଥିଲେ। ଭିଡିଓ ଷ୍ଟାର୍ଟିଂ ରୁ ହିଁ ଆମେ ଦେଖାତେ ଲାଗୁଛୁ। ଫିର୍ ବି ଯାହାର ଫିର୍ ବି ଯାହାକେ ଡାଉଟ ଲାଗୁଛେ ଦେଖୁନ୍। ଦେଖୁନ୍, ନୂଆ ଦର୍ଶକ ଯେନ୍ ଜୁଟୁଛେ। ଦେଖୁନ୍। ଏତ୍କି ଦେଖିଥାଉନ୍। ଏତ୍କି ଦେଖୁନ୍। ଏଟାର ଦାମ କାଣା ଆସବା ଦାଦା? ଏଟାର ଦାମ ଆସବା 4000 ଟଙ୍କା। 4000 ଟଙ୍କା। 4000 ଟଙ୍କା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଟା ମିଲନ ଉପରେ ଅଛେ। ମିଲନ ଉପରେ। ଏଟାର ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍। ଏଟା ଦେଖୁନ୍, ତାର ଆଞ୍ଚଲଟା। ବହୁତ ଫେମସ ଡିଜାଇନ ଏଟା। ଏଟା ଦୁଇ ଦୁଇ ପିସ୍ ଆସେ। ଦୁଇ ପିସ୍ ଆସେ। ବୁନକର ଦୁଇ ପିସ୍ ହିଁ ଦେଇ ପାରସି, ଦେଖୁନ୍, ଗୁଟେ ହପ୍ତାରେ। 5700 ଟଙ୍କା। 5700 ଟଙ୍କା। ଏ ଦେଖୁନ୍, ତାର ଆଉ ଗୁଟେ ପିସ୍। ଆଉ ଗୁଟେ ଅଛେ, ଦେଖୁନ୍ ପିସ୍। ଦେଖୁଛା ରେମଣ୍ଡାରୁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ରେମଣ୍ଡାର ବହୁତ ଫେମସ, ଗୁଲଶନ ମେହେର ଦାଦା ନାଁରେ ବହୁତ ଫେମସ। ଯେନ୍ ଗାଁକେ ଯିବେ ଆଖର ପାଖର ଅଞ୍ଚଳରେ ସବ୍ ଚିହ୍ନସନ୍। ସବଟା ହାତୀ ବାଲା। ହାତୀ ବାଲା। ହଁ। ଏଟାର ବ୍ଲାଉଜ ପିସ୍ ନା? ଏଟାର ବ୍ଲାଉଜ ପିସ୍ ନା ଆସେ। 5800 ଟଙ୍କା ଏଟା। ଦେଖୁନ୍, ଏଟା 5800 ଟଙ୍କାରେ ପାଇଯିବେ। 5800 ଟଙ୍କା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ରାମା ଗ୍ରୀନ ରେ। ରାମା ଗ୍ରୀନ ରେ ସବଟା। ସବଟା ଦେଖୁନ୍। କେନ୍ତା ଦିଶୁଛେ ଟିକେ ଦେଖୁନ୍ କଲେକ୍ସନଟା। ପୁରା ଦେଖୁନ୍, ସାର୍ ହିଁ ବୁକ୍ କରିଦେବେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଏତାର, ଦେଖୁନ୍। କେନ୍ତା ଲାଗୁଛେ କ୍ୱାଲିଟି। ଏନ୍ତା ଦିଶୁଛେ ଦେଖୁନ୍। ଏତାର ଦାମ କାଣା ଆସବା? 6500। ମାତ୍ର? ମାତ୍ର 6500। 6500 ଟଙ୍କା। ଦେଖୁନ୍ କ୍ୱାଲିଟି ଟିକେ ଦେଖୁନ୍। ଇହାଦିନେ ଆମେ ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ନୂଆଖାଇ ସ୍ପେଶାଲ। ନୂଆଖାଇ ସ୍ପେଶାଲ। ଦେଖୁନ୍, ଯେନ୍ଟା କି ଆପଣ ମାନେ ଜଗି କରି ଥିଲେ ଏତ୍କି ବେଲ ଯାଏ। ଏ ଦେଖୁନ୍। ହେନ୍ତା କଲେକ୍ସନ ବାହାରବା। ଏ ଦେଖୁନ୍, କେନ୍ତା କେନ୍ତା ଡିଜାଇନ ମାନେ ଦେଖୁନ୍। କେଡେ ଉଷାର ଧଡ଼ି ବାଲା ଦେଖୁନ୍। କେତେ ଉଷାର ଧଡ଼ି ବାଲା ଦେଖୁନ୍। ଆଞ୍ଚଲ। ଧଡ଼ି ଗନୁଥିବେ ଫୁଲ। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ। ସାତ ଫୁଲିଆ। ସାତ ଫୁଲିଆ। ଏ ଦେଖୁନ୍। କେନ୍ତା ଏଇଟା ତାର ଫୁଲ ବଡିଟା ଦେଖୁନ୍। ପୁରା ପାଟ ବାଗି ଚମକୁଛେ। ପୁରା ପାଟ ବାଗିରେ ଦେଖୁନ୍। Gorgeous collection. ଫିର୍ ବ୍ଲାଉଜ ପିସ୍ ରେ ୱାର୍କ। ବ୍ଲାଉଜ ପିସ୍ ରେ ୱାର୍କ ଦେଖୁନ୍, ଧଡ଼ିରେ ଯେନ୍ ୱାର୍କ ଅଛେ, ବ୍ଲାଉଜ ପିସ୍ ରେ ବି ଲେ ୱାର୍କ ଅଛେ। ବୈତ ହେଇକି ଦେଖୁନ୍। ପୁରା, ହଁ। ବ୍ଲାଉଜ ପିସ୍ ରେ। ଏତାର ଦାମ ହଉଛେ 8300 ଟଙ୍କା ଖାଲି। ଦେଖୁନ୍, 8300 ଟଙ୍କାରେ ଯେନ୍ ମାନେ ଘିନି ପାରବେ, ଯାର ଦରକାର ଅଛେ ଜଲଦି ଜଲଦି ବୁକ୍ କରୁନ୍। ଏ ଦେଖୁନ୍, ଆଉ ଗୁଟେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ ପୁରା ଏଟା ଆଞ୍ଚଲ ଦେଖୁନ୍, ଘର ଆମର ହାତୀ, ହଂସ, ହାତୀ ସବୁ ଅଛେ। କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍, ତାର ଏଥି ବି ବ୍ଲାଉଜ ପିସ୍ ୱାର୍କ। ହଁ, ଏଥି ବି ବ୍ଲାଉଜ ପିସ୍ ୱାର୍କ। ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ। 10,200 ଏଟା। 10,200 ଟଙ୍କାରେ ଏଟା ପାଇଯିବେ। ଜବରଦସ୍ତ କଲେକ୍ସନ, ଯାହାକେ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍। ଏ ଦେଖୁନ୍, ଆଉ ଗୁଟେ। ପିଙ୍କ କଲର ଉପରେ ଅଛି। Pink colour. Double ସପ୍ତା। ଡବଲ ସପ୍ତା। ହେଭି ସପ୍ତା। ଏଟା ହେଲା ତାର ଆଞ୍ଚଲ। ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, blouse piece work. Blouse piece work ବାଲା ଏଟା। ଜବରଦସ୍ତ କଲେକ୍ସନ। ଏଟାର ଦାମ ହଉଛେ 10,300 ଟଙ୍କା। 10,300 ଟଙ୍କା ଏଟାର ଦାମ। କେନ୍ତା ଦିଶୁଛେ ଦେଖୁନ୍। ଜୋରଦାର କଲେକ୍ସନ ଅଛେ। ଏଟା ଗୁଟେ ତ ଆମେ ନା ଦେଖେଇ ପାରୁଁ। ଆମକୁ ଫୋନ କରବେ, ଆମେ ଦେଇଦେବୁ। ଦେଇଦେବା। ଦେଖୁନ୍, ଏଟା ଗୁଟେ ସ୍ପେଶାଲ କଲେକ୍ସନ, ଯେଟା ଏଟା ଦେଖେଇ ଦେଲେ ତ ଭିଡିଓ ମାଡ଼ ହେଇଯିବେ। ହେଟା ଦୁଇ ପିସ୍ ହେଇଥିଲା, ପିସେ ବିକ୍ରି ହେଇଗଲା ନ। ଘରକେ ଆସୁନ୍ ସେ ସ୍ପେଶାଲ କଲେକ୍ସନ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ blouse piece. Blouse piece work. ତାର ବଡି ଦେଖୁନ୍, ତିନ୍ ଲାଇନ ସପ୍ତା। ତିନ୍ ଲାଇନ ସପ୍ତା ଅଛେ। କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। 8800 ଟଙ୍କା। 8800 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଫେର୍ heavy quality. Heavy quality. ତିନ୍ ଲାଇନ ସପ୍ତାରେ। ଆଉ ଗୁଟେ ଦେଖୁନ୍, ଯେନ୍ଟା କି ବହୁତ ଡିମାଣ୍ଡ ରେ ଚାଲିଥିଲେ, ଆମେ ଦୁଇ ପାଲି ନା ନେଇଥିଲୁ। ନା ନେଇଥିଲୁ। ଲେକିନ୍ ଦୁଇ ପାଲିର ତଲର ଯେନ୍ ହାଇଲାଇଟ କରା ହେଇଥିଲା, ହଁ, ସେଥିର୍ ଲାଗି ଏଟା ପୁରଲା ନାଇଁ। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ଆର ତାର ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ଦେଖୁନ୍, ୟୁନିକ୍ ଷ୍ଟାଇଲ ର ୱାର୍କ ଅଛି। ହଁ, ୟୁନିକ୍ ଷ୍ଟାଇଲ ର ଅଛି। 8000 ଟଙ୍କା। 8000 ଟଙ୍କାରେ ପାଇବେ। ଦେଖୁନ୍, ନର୍ତ୍ତକୀ ମାନେ ଥାଇକରି କେତେ ବଢ଼ିଆ। କେନ୍ତା ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ। ତାର ଆଉ ଗୁଟେ କଲର ଏ ଦେଖୁନ୍। ତାର ଆଉ ଗୁଟେ କଲର ବି ଅଛେ। ତାର ଆଉ ଗୁଟେ କଲର। ଜୋରଦାର ଦିଶୁଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଏ ଦେଖୁନ୍, ତାର ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଟାର ଦାମ କେନା ଆସବା? 8000, ହେ ସେମ୍ ରେଟ୍। ସେମ୍ ରେଟ୍, ଗୁଟେ ରେଟ୍। 8000 ଟଙ୍କା ଲେଖା ଦେଖୁନ୍, 8000 ରେ ବ୍ଲାଉଜ ପିସ୍ ୱାର୍କ, ଫେର୍ ହେଭି କ୍ୱାଲିଟି। ତାରପରେ ଦେଖମା। ଏ ଦେଖୁନ୍। ଆମର ମାୟା କଲର ରେ ପର୍ପଲ କଲର ଧଡ଼ି ମୁହଁ ଆସବା। ଦେଖୁନ୍। ଦେଖୁନ୍ ତାର ଆଞ୍ଚଲ, ପର୍ପଲ କଲର ରେ ଆଞ୍ଚଲ ଧଡ଼ି। ପର୍ପଲ କଲର ରେ। ଆର ଗ୍ରୀନ କଲର ବଡି। କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍, ସପ୍ତା ଟିକେ ଦେଖୁନ୍, କେନ୍ତା ଦିଶୁଛେ। ପୁରା ପଚରଉ ଦୁବେ କି ନୂଆ ଶାଢ଼ୀ, ହେନ୍ତା। ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ର ୱାର୍କ। ହେଭି। 10,000 ଟଙ୍କା। ମାତ୍ର ଦେଖୁନ୍, 10,000 ଟଙ୍କାରେ। 10,000 ଟଙ୍କା। ତାରପରେ ଦେଖମା। ୟେଲୋ କଲର। ଭିଡିଓଟା ବହୁତ ଲମ୍ବା ହେଇଗଲାନ, ଲିମିଟେଡ ଶାଢ଼ୀ ଦେଖା ହଉଛେ। ଆଉ ଆସନ୍ତା କାଲି ଭିଡିଓରେ ଦେଖବେ, ଆଉ କଲେକ୍ସନ ଯାହା ଯାହା ଷ୍ଟକ୍ ରେ ଅଛେ, ସେଟା ଦେଖମା। ଏଟା ହେଲା ଆଞ୍ଚଲ। ଏ ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ। ତାର ବଡିଟା ଦେଖୁନ୍। 10,300। ମାତ୍ର? ମାତ୍ର 10,300। ତାରପରେ ଦେଖମା। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ତାର blouse piece. Blouse piece work ଦେଖୁନ୍ କେତେ ବଢ଼ିଆ ଅଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ତିନ୍ ଲାଇନ ସପ୍ତା, ତାର ତିନ୍ ଲାଇନ। 10,000 ଟଙ୍କା ଏଟା। ମାତ୍ର ଦେଖୁନ୍ 10,000 ଟଙ୍କାରେ। 10,000। କ୍ୱାଲିଟି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ତାପରେ ଏ ଦେଖୁନ୍। ଚନ୍ଦନ କଲର ରେ ଅଛେ। ଚନ୍ଦନ କଲର ଅଛେ। ଏଥି ବି ବ୍ଲାଉଜ ପିସ୍ ୱାର୍କ। ଏଟା 7500 ଟଙ୍କା। 7500 ଟଙ୍କା। ବ୍ଲାଉଜ ପିସ୍ ନା ଆସେ, ନାଇଁ ତ? ବ୍ଲାଉଜ ପିସ୍ ଆସବା ନାଇଁ? ୱାର୍କ ନା ଆସେ। ହଁ, ୱାର୍କ ନା ଆସେ, ବ୍ଲାଉଜ ପିସ୍ ୱାର୍କ ନା ଆସେ। ନା ଆସେ, 7.5। ବ୍ଲାଉଜ ପିସ୍ ୱାର୍କ ବାଲା ଗଲା। ବଢ଼ିଆ ଲାଗୁଛେ, ଏଟା ଦେଖୁନ୍ ରେଗୁଲାର ଡିଜାଇନଟେ। ଆମେ ତ ଦେଖୁଛା ରେମଣ୍ଡା ନୁ ଗୁଲଶନ ମେହେର ଦାଦା ନୁ ଆଜିକା ଲିମିଟେଡ କଲେକ୍ସନ ଦେଖା ପାକା କରିଲେ ଭିଡିଓଟା ଲମ୍ବା ହେଇଗଲେ ଆପଣ ବୋର ହେଇଯାସନ୍। ଆଉ ଆସନ୍ତା କାଲି ଭିଡିଓ ଦେଖବେ ପାଟ ଶାଢ଼ୀ କଲେକ୍ସନ ସାଙ୍ଗେ ଆଉ ହେଭି ବି କଲେକ୍ସନ କଟନ ଶାଢ଼ୀ ମାନେ। ଏଟା ପର୍ପଲ କଲର ରେ ଅଛେ, ଡବଲ ଧଡ଼ି। ଦେଖୁନ୍, ଇ କଲର ଅଛେ। ଏଟାର ଦାମ ମାନେ କାଣା ଆସବା ଦାଦା? କହିଦେମି, ପହଲା ଦେଖିଥାଉ। ପହଲା ଦେଖୁନ୍, ପସନ୍ଦ କରୁନ୍। ପହଲା ପସନ୍ଦ କରୁନ୍। ଏ ଦେଖୁନ୍। ଦାମ ଶୁନଲେ ଚମକି ପଡ଼ବେ କେଁ? ଦେଖୁନ୍। ଏଟାର ଅରେଞ୍ଜ କଲର ବି ଅଛେ। ତାଜମହଲ ବି ଗୁଟେ ବାହାରଲାନ। ଏ ଦେଖୁନ୍। ଯେନ୍ଟା ପସନ୍ଦ ଆସୁଛେ, ଟିକ୍ ମାରୁନ୍। ଟିକ୍ ମାରବେ ଦେଖୁନ୍। ଏ ଦେଖୁନ୍, ଅରେଞ୍ଜ କଲର। ଅରେଞ୍ଜ କଲର ରେ ଅଛେ। ଏ ଦେଖୁନ୍। ଡବଲ ଧଡ଼ି ସବୁ। ଡବଲ ଧଡ଼ି ସବୁ। ଡବଲ ଧଡ଼ିର ହେଭି କଲେକ୍ସନ। ଏ ଦେଖୁନ୍। ତାଜମହଲ। ତାଜମହଲ। ଦେଖୁନ୍, ବହୁତଟେ ଅଛେ, ଏ ଦେଖୁନ୍। ଭରିଛେ, ବହୁତଟେ ଭରିଛେ, ଥାକ୍ ଅଛେ ଖାଲି ଡବଲ ଧଡ଼ି। ପୁରା ଥାକ୍ ଥାକ୍ ଅଛେ, ଭରିଛେ ଡିଜାଇନ ମାନେ, ଦେଖୁନ୍। ଏ ଦେଖୁନ୍। କଲେକ୍ସନ ଦେଖୁନ୍। ମାତ୍ର 6000 ଟଙ୍କା। ଯେନ୍ଟା ନେବେ? ଯେନ୍ଟା ନେବେ। ଏତେ ହେଭି କଲେକ୍ସନ, ମାତ୍ର 6। ହଁ। ଯେନ୍ଟା ନେବେ 6000 ଟଙ୍କା। ଦେଖୁନ୍, ଦେଖିକରି ଖୁସି ହେଇଯିବେ, ମାତ୍ର 6000 ଟଙ୍କାରେ ପାଇବେ। ଦେଖୁନ୍, ମାଛ ଧଡ଼ି ବାଲା ଡବଲ ଧଡ଼ି, କେତେ ବଢ଼ିଆ collection, last collection. Last collection, ଏଇ ଦେଖୁନ୍, କେନ୍ତା କଲେକ୍ସନ ଯେ। ସପ୍ଟା ବାଲା। ସପ୍ଟା ବାଲା ଦେଖୁନ୍। ହାଫ୍ ହାଫ୍ ରେ ଅଛେ। ହାଫ୍ ହାଫ୍ ରେ ପିଙ୍କ ଆଉ ରାମା ଗ୍ରୀନ କଲର। ଦୁଇଟା ଅଛେ। ଦୁଇଟା ଅଛେ। ଗୁଟେ ଶାଢ଼ୀରେ ଦୁଇଟା। ଏ ଦେଖୁନ୍, ଗୁଟେ ଶାଢ଼ୀ ଥି ଦୁଇଟା ଅଛେ। କେନ୍ତା ଲାଗୁଛେ ଦେଖୁନ୍। ଏ ଦେଖୁନ୍। ଜବରଦସ୍ତ ଅଛି ଦେଖୁନ୍, ରାମା ଗ୍ରୀନ। ଦେଖୁନ୍। ପୁରା ଚମକି। 6500 ଟଙ୍କା। ମାତ୍ର? ମାତ୍ର 6500। 6500 ରେ କ୍ୱାଲିଟି ଦେଖୁନ୍, ହାଫ୍ ହାଫ୍ ରେ ଅଛେ ଦେଖୁନ୍, କେନ୍ତା ଦୁହି କଲର ଆପଣଙ୍କର ଫେଭରେଟ କଲର ଅଛେ। ଏଇଟା ଗୁଟେ ଦେଖୁନ୍। 8800। 8800 ଟଙ୍କା। ଏ ଦେଖୁନ୍, ଇତାର ଭରିଛେ। ଇତାର ଭରିଛେ, ଗୁଟେ ସିଙ୍ଗଲ ସପ୍ଟା ବାଲା ବହୁତଟେ ଅଛେ, ଭରିଛେ ଇତାର। ଭରିଛେ ଦେଖୁନ୍। ଏ ଦେଖୁନ୍ ଗୁଟେ। ଇତାର ଦାମ 7600। 7600 ଟଙ୍କା। ଏ ଦେଖୁନ୍। 7200। 7200 ଦେଖୁନ୍, ଡବଲ ସପ୍ଟା ଅଛେ। ଏ ଦେଖୁନ୍, ଡବଲ ସପ୍ଟାରେ। ଦେଖୁନ୍। ଜୋରଦାର ଅଛେ ଦେଖୁନ୍। ଏ ଦେଖୁନ୍, 8200। 8200 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍, କେନ୍ତା ହେଇଛେ ଯେ। ଏ ଦେଖୁନ୍। ବୋଇତ ଡିଜାଇନ ଅଛେ। ବୋଇତ ଡିଜାଇନ। ଏତାର କଲର ଟିକେ ଦେଖୁନ୍। ଆଁଚଲ ଦେଖିଲେ ତ ଖୁସି ହେଇଯିବେ, ଆଁଚଲ ଏଟା। ତାର ବଡିଟା ଦେଖୁନ୍। ବଡିଟା ଦେଖୁନ୍, ଏ ଦେଖୁନ୍। ଜୋରଦାର ଅଛେ ଦେଖୁନ୍ କଲେକ୍ସନ। କେନ୍ତା ଦିଶୁଛେ ଦେଖୁନ୍। ଶାଢ଼ୀ ଏକା ଖୁସି ହେଇଯିବା ଜଣେ ଦେଖିକରି। ତାର ଦାମ କାଣା ଆସବା? ଇତାର ଦାମ 8300 ଟଙ୍କା। 8300 ଟଙ୍କା ପଡ଼ବା ଏଟା ଦେଖୁନ୍। ଆପଣମାନେ ଘିନି ପାରବେ ଏଟା। ରେମଣ୍ଡା ଗାଁନୁ ଗୁଲଶନ ମେହେର ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍। ଜବରଦସ୍ତ। 9000 ଟଙ୍କା। 9000। ତାଜମହଲ ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଜଲଦି ଜଲଦି ଦେଖମା ଦାଦା, ଆଉ ସମୟ ଲେଟ୍ ହେଇଗଲାନ। ଏ ଦେଖୁନ୍। ଭିଡିଓଟା ତ ଲମ୍ବା ହେଇଗଲାନ। ଏଇଟା ଗୋଟେ ନୂଆ ଡିଜାଇନ। ନୂଆ ଡିଜାଇନ ଏଇଟା। କଲର, ନୂଆ କଲର। 7600 ଟଙ୍କା। 7600 ଟଙ୍କା ଦେଖୁନ୍। ଏ ଦେଖୁନ୍। ଏ ସବୁ ନୂଆ ଡିଜାଇନ। ଏ ସବୁ ନୂଆ ନୂଆ ଡିଜାଇନ ମାନେ ଆପଣମାନେ ଏଇଟା ଯଦି ଘରକେ ଆଉଛନ୍ ମାନେ ସବୁ ଆଉ ଭଲସେ ଦେଖିକି ନେଇ ପାରବେ। 8800 ଟଙ୍କା। 8800 ଟଙ୍କା ଦେଖୁନ୍। ବହୁତ ୱାନ୍ ସାଇଡ୍ ସପ୍ଟା ମାନେ କେନେ ଭରିଛେ। ଭରିଛେ। ଏ ଦେଖୁନ୍। 7500। 7500 ଟଙ୍କା। ଦେଖୁନ୍, ବହୁତ ଶାଢ଼ୀ ମାନେ ବହୁତ ଅଛେ, ଦେଖୁନ୍। ଥାକ ଭରିଛେ। ଦେଖୁନ୍, କେତେ ନେବେ? ବହୁତଟେ ଅଛେ। ଏ ଦେଖୁନ୍ ଗୁଟେ। ଏ ଦେଖୁନ୍। ଏଟା ତ ପୁରା ଟିକଲି ସପ୍ଟାରେ ପୁରା। ଆଘ ଏତାର ମଜୁର ଆଉଥିଲା। ମଜୁର ଆଉଥିଲା। କଲେକ୍ସନ ଦେଖୁନ୍ କେନ୍ତା ଦିଶୁଛେ ଯେ। ଏ ଦେଖୁନ୍। ମଜୁର ଆଉଥିଲା ଏତା। ଜୋରଦାର ଲାଗୁଛେ। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ତାର ଫୁଲ ବଡି। ଫୁଲ ବଡି ଦେଖୁନ୍। ଗର୍ଜିୟସ୍ ଅଛେ। ହଁ। ଏଟାର ଦାମ କାଣା ଆସବା ଦାଦା? ଏତାର ଦାମ 7.5। 7.5? 7.5। ମାତ୍ର ଦେଖୁନ୍, ମାତ୍ର 7.5। ଆଉ ଗୁଟେ ଦେଖୁନ୍, ରାମା ଗ୍ରୀନ ରେ। ଏଟା ଦେଖୁନ୍, ଡବଲ କଲର ଅଛେ, ରିଫ୍ଲେକ୍ସନ କଲର ଅଛେ। ଏ ଦେଖୁନ୍। ଆଁଚଲ, ଆଜର ହାଇଲାଇଟେଡ କଲେକ୍ସନ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଆଁଚଲ। 8500। ପୁରା ପାଟ ବୋଲବେ ଦେଖୁନ୍, 8500 ଟଙ୍କାରେ କଲେକ୍ସନ ଦେଖୁନ୍, କ୍ୱାଲିଟି ମାଲ ମାନେ ବହୁତ ଭରିଛେ। ବହୁତ ଭରିଛେ, ଲେକିନ୍ ବହୁତ ଘରକେ ଆସଲେ ଆମେ ସବୁ ଦେଖେଇ ଦେବା। ଟାଇମ ର ଲିମିଟେସନ ଅଛେ ବୋଲେ ଆମେ ସବୁ ଦେଖେଇ ନାଇଁ ପାରେ। ହଁ। ଆସନ୍ତା କାଲି ଆଉ ଯେନ୍ ଯେନ୍ଟା ରହିଯାଇଛେ ବେଷ୍ଟ ବେଷ୍ଟ କଲେକ୍ସନ, ସେଟା ଇତାର ପାଟ ସାଙ୍ଗେ ଦେଖମା। ହଁ, ପାଟ ସାଙ୍ଗେ ଆମେ ଦେଖିଦେମା। ଆସନ୍ତା କାଲି ଭିଡିଓ ଠିକ୍ 10 ବଜେ ଏନ୍ତା ଆଜିର ଭିଡିଓ ଯେନ୍ତା ହେଇଛେ ହେନ୍ତା ଦେଖିପାରମା। ତ ଦେଖୁଥାନ୍ ରେମଣ୍ଡା ଗୁଲଶନ ମେହେର ଦାଦା କନୁ ସମ୍ବଲପୁରୀ ଶାଢ଼ୀ ନୂଆଖାଇ ସ୍ପେଶାଲ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଆର୍ ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍, ଭିଡିଓ ଷ୍ଟାର୍ଟିଂରେ ସବୁ ପ୍ରୋସେସ ବତା ହେଇଛେ, ଘରକେ ବି ଆସିକି ନେଇ ପାରବେ, ଆଉ ଅନଲାଇନ ବି ମଗେଇ କରି ସବୁ ଶାଢ଼ୀ ନେଇ ପାରବେ। ତ ଆପଣଙ୍କୁ ଏଇ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ଆଉ ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।